ଥମ୍ବନେଲ୍ ଦେଖିକିରି କେନ୍ତା ଡିଜାଇନ୍ କର୍ମା, ଆପଣମାନେ ଜାନି ପାରୁଥିବେ। ଦେଖୁନ୍, ଲମ୍ବା ଯେତେ ଅଛେ, 1 ଇଞ୍ଚ ଆମେ ଅଧିକା ନେନା। ତାରପରେ ଛାତି ଅଣ୍ଟା ଯେତେ ଅଛେ, ଚାର୍ ଭାଗର୍ ଭାଗରେ ଏନ୍ତା ଚିହ୍ନା ଦେମା। 1 ଇଞ୍ଚ ମଝିରେ ଟେକିଂ ରହିଲେ ଚିହ୍ନା ଦେମା, 1.5 ଇଞ୍ଚ ଲୁଜିଂ ଦେମା ଏନ୍ତା। ଛାତିରେ ବି 40 ଅଛେ, 40ର ଚାର୍ ଭାଗର୍ ଭାଗେ 10ରେ ଏନ୍ତା ଚିହ୍ନା ଦେଇଦେମା। 1.5 ଇଞ୍ଚ ଲୁଜିଂ ରଖିଦେନା। ଯେହେତୁ 40 ଅଛେ ଛାତି, ତେଣୁ ଆମେ ଇନକେ 6ରେ ଚିହ୍ନା ଦେନା। ଇଆଡ଼େ ବି 6ରେ ଚିହ୍ନା ଦେମା। ଏ ସାଇଡ୍ ବି ଏନ୍ତା 6ରେ ଚିହ୍ନା। ପିଠି ଯେତେ ଅଛେ, ଆମେ ସେତ୍କି ହିସାବରେ ଚିହ୍ନା ଦେଇଦେନା। ଇନୁ ଇଆଡ଼େ 2.5ରେ ଆମେ ରଖିକିରି ସିଧା ସିଧା ଗାର୍ ଇନେ ଏନ୍ତା ଟାନିଦେମା ଇହାଦେ। ଏନ୍ତା ଚିହ୍ନା ଦେଇଦେମା। ଦେଖୁନ୍, କଟିଂ ଭିଡ଼ିଓ ଦେଖିବେ ବେଲେ ଆର୍ ବି ଭିଡ଼ିଓ ମୋର୍ ଅଛେ, ସେନେ ଯାଇକିରି ଆପଣମାନେ ୱାଚ୍ କରିପାରବେ। ଇଟା ମୁଇଁ ଆପଣମାନଙ୍କୁ ଖାଲି ଡିଜାଇନ୍ ଦେଖଉଛେଁ। ତେଣୁ ଏନ୍ତା ସିଧା କାଟିଦେନା ଏଟାକେ ଆମେ। ଦେଖୁନ୍, ତାରପରେ ଆମେ ଇତାର ହିସାବରେ ଏବେ ଶାଢ଼ୀ କପଡ଼ାକେ ଏନ୍ତା କାଟିଦେମା। ଦେଖୁନ୍, ପହଲା ଏ ବର୍ଡରକେ କାଟିଦେମା, ଯେହେତୁ ବର୍ଡରକେ ନେଇକରି ଆମେ ଡିଜାଇନ୍ ବନାମା। ସମ୍ବଲପୁରୀ ବର୍ଡର ଅଛେ, ପାଟ ଶାଢ଼ୀ ଇଟା ଏ। ଏନ୍ତା କାଟିଦେନା ଇଟାକେ ଆମେ। ଦେଖୁନ୍। ଯେହେତୁ ପଛଆଡ଼େ ଅଲଗା ଅଲଗା ପିସ୍ ହେବା, ତେଣୁ ଆମେ ଏନ୍ତାକେ ରଖିଦେନା ଏଟାକେ। ଇହାଦେ ପଛଆଡ଼ର ପିସ୍କେ ଏନ୍ତା କାଟିଦେମା ଆମେ ସମାନ କରିକିରି। ଦେଖୁନ୍, ଆପଣମାନେ ବି ଏନ୍ତା ଧ୍ୟାନ ସେ ଦେଖୁନ୍ ଆଉ କାଟୁନ୍, ଆରାମରେ ଏନ୍ତା ଡିଜାଇନ୍ ମାନେ କରିପାରବେ। ମୋର୍ ଭିଡ଼ିଓକେ ପୁରା ଦେଖିବେ, ବୁଝିପାରବେ, ନହେଲେ ବୁଝି ନି ପାରନ୍। ଦେଖୁନ୍, ଶାଢ଼ୀ ପିସ୍ ଇହାଦେ କାଟିଦେନା ଆମେ। ତାରପରେ ଏନ୍ତା ନାପିଦେମା ବର୍ଡରକେ, ଯେତେ ହେବା ଆମେ ଅଧା ଇଞ୍ଚ ବଢ଼େଇକିରି ଏନ୍ତା କାଟିଦେମା। ଇ ପିସ୍କେ ଆମେ ପଛାଡ଼େ ଦେମା। ଦେଖୁନ୍, ଇ ପିସ୍କେ ଇହାଦେ ଆମେ ଡବଲ୍ ପିସ୍ କରିଦେମା, ମଝିରୁ କାଟିଦେମା ଏନ୍ତାକିରି। ମଝିରୁ କାଟିଦେନା। ତାରପରେ ଇଆଡ଼େ ଅଧିକା କପଡ଼ା ଅଛେ, ତେଣୁ ଆମେ ଟିକେ ଟିକେ ଦୁଇ ସୁତ୍ ରଖିକିରି କାଟିଦେମା ବାକିଟା। ଇ ପିସ୍କେ ବି ଏନ୍ତା କରି ଆମେ କାଟିଦେମା। ଧ୍ୟାନରେ ଦେଖୁନ୍ ଆର୍ କରୁନ୍, ସବୁ ଜିନିଷ୍ ହେଇପାରବା। କିଛି ଆଇଡ଼ିଆ ଯଦି ମିଲବା ମୋର୍ ଭିଡ଼ିଓରେ ଦେଖିକିରି ଆପଣମାନଙ୍କୁ, ନିଶ୍ଚୟ ଆପଣମାନେ ଲାଇକ୍, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ବି ଦବେଇ ଦେବେ। ଦେଖୁନ୍, ଇହାଦେ ଇ ପିସ୍ ଯେଡ଼େ ଅଛେ, ଆମକେ ତା ଦୁଇ ଆଡ଼େ ଅଧା ଅଧା ଇଞ୍ଚ ଅଧିକା ରଖବାର୍ ଅଛେ, ରଖିକିରି ସେ ହିସାବରେ କାଟିଦେମା ଇହାଦେ। ଏଟାକେ ବି ମଝିରୁ ଦୁଇ ପିସ୍ କରିଦେମା, ଯେହେତୁ ମଝିରେ ଆମେ ପିସ୍ ମାନେ ଜଏଣ୍ଟ କରିକିରି ମୋତି ଦେମା, ସୁନ୍ଦର ଦିଶବା। ଦେଖୁନ୍, ଇହାଦେ ପଛାଡ଼ର୍ ପିସ୍ରେ ଏନ୍ତା ଦୁଇଟା ଅସ୍ତର ଥୁଇଦେନି। ତାରପରେ ତଲ୍ ଆଡ଼େ ଅଧା ଇଞ୍ଚରେ ଆମେ ସିଲେଇ ଦେଇଦେମା। ଏ ଜାଗାରେ ଆମେ ଅଧା ଇଞ୍ଚରେ ସିଲେଇ କରିଦେନା। ଆଉ ଗୁଟେ ପିସ୍କେ ବି ଏନ୍ତା ସିଲେଇ କରିଦେମା। ସିଲେଇ କରିଦେଲା ପରେ ଏନେ ଗୁଟେ ଗୁଟେ କଟ୍ ଲଗେଇଦେମା। ଅସ୍ତରକେ ଉଲ୍ଟେଇକିରି ଏନେ ଆଙ୍ଗୁଠିରେ ଏନ୍ତା ଆମେ ଦବେଇଦେମା ଟିକେ। ଦବାଲା ପରେ ଉଲ୍ଟେଇକିରି ଏ ଜାଗାରେ ଆମେ ସିଲେଇ କରିଦେମା। ଆଉ ଗୁଟେ ପିସ୍କେ ବି ସେମ୍ ହେନ୍ତା ଏକା କର୍ମା, କଟ୍ ଗୁଟେ ଗୁଟେ ଦେଇଦେମା, ନଖରେ ଟିକେ ଆମେ ଏନ୍ତା ଦବେଇଦେମା, ଫେର୍ ତାକେ ଉଲ୍ଟେଇକିରି ସିଲେଇ ଦେମା। ତାରପରେ ଯେନ୍ତା ଅଛେ ଆମେ ତାହାକେ ଉପରେ ସମାନ କରି ରଖିକିରି ସବୁଆଡ଼େ ସିଲେଇ କରିଦେମା। ଏଟାକେ କହେସୁଁ ଚାପ୍ ସିଲେଇ, ଯେନ୍ଟାକି ସବୁଆଡ଼େ ଚାପି ହେଇକି ରହେବା, ତେଣୁ ଆମେ ତାକେ ଚାପ୍ ସିଲେଇ ବୋଲି କହେସୁଁ। ସବୁଆଡ଼େ ଏନ୍ତା ରଖିକିରି ଆମେ ସିଲେଇ କରିଦେମା। ଆଉ ଗୁଟେ ପିସ୍କେ ବି ହେନ୍ତା ଆମେ ରଖିକିରି ସବୁଆଡ଼େ ସିଲେଇ କରିଦେମା। ମୋର୍ ଭିଡ଼ିଓ ନିଶ୍ଚୟ ଦେଖବେ, କିଛି ନା କିଛି ନୂଆ ନୂଆ ଟ୍ରିକ୍ ଆପଣମାନେ ଗୁଟେ ଭିଡ଼ିଓରେ ଗୁଟେ ଟ୍ରିକ୍ ନିଶ୍ଚୟ ପାଇବେ। ଦେଖୁନ୍, ଇତାକେ ଏନ୍ତା ଇହାଦେ ସିଲେଇ ଦେନା ଇହାଦେ। ତାରପରେ ଯେତ୍କି ଏକ୍ସଟ୍ରା କପଡ଼ା ଅଛେ ଆମେ ତାହେ କାଟିଦେମା। ଏନ୍ତା କରି କାଟିଦେନା ଇଟା। ଦେଖୁନ୍, କାଟିଦେଲା ପରେ ଆମେ ଯେନ୍ ଇ ପଟି କାଟିଥିନା, ଇଟାକେ ଏନ୍ତା କରି ଥୁଇମା, ବାହାର ସାଇଡ୍‌କେ ଏନ୍ତା ଲଗେଇକିରି ଆମେ ଡାଇରେକ୍ଟ ସିଲେଇ ଦେମା ଏନ୍ତା କରି। ଦେଖୁନ୍, ତଲକେ ଟିକେ ଏନ୍ତା ମୁଡ଼ି ଦେମା, ଏନ୍ତା ରଖିକିରି ସିଲାମା, ସମାନ କରି ମୁଡ଼ମା। ତାରପରେ ଇ ସାଇଡ୍‌କେ ଆମେ, ଇ ସାଇଡ୍‌ରେ ବି ଏନ୍ତା ଯେନ୍ତା ଅଛେ ଆମେ ବାହାରିଆ କପଡ଼ା ସବୁ କାଟିଦେମା ଏନ୍ତା କରି। ଏକ୍ସଟ୍ରା କପଡ଼ା ଯାହା ଅଗଲି ଥିବା ଅସ୍ତରନୁ ସବୁକେ ଆମେ ଏନ୍ତା କାଟିଦେମା। କାଟିଦେଲା ପରେ ଏଥିରେ ବି ଆମେ ଏନ୍ତା ସେ ବର୍ଡର ପଟିକେ ଅଧା ଯେନ୍ କାଟିଥିନା, ଏନ୍ତା ତଲ୍ ଆଡ଼କେ ମୁଡ଼ି ଦେମା। ତାରପରେ ଏନ୍ତା ସମାନ ରଖିକିରି ତାକେ ବି ସିଲେଇ କରିଦେମା ଏନ୍ତା କରି। ଦେଖୁନ୍, ଏନ୍ତା କରି ଆପଣମାନେ ବି ସିଲାବେ। ତାରପରେ ଇ ସାଇଡ୍‌କେ ଏନ୍ତା ମୁଡ଼ବେ। ତାରପରେ ଇଆଡ଼େ ମୁଡ଼ି ମୁଡ଼ି ଆମେ ଏନ୍ତା କରି ସିଲେଇ ଦେମା। ଯେହେତୁ ଆମେ ଭିତର ଆଡ଼େ ନି ମୁଡ଼ି, ଭିତର ଆଡ଼େ ପାଇପିନ୍ ଦେମା, ଇ ସାଇଡ୍ ଆମେ ମୁଡ଼ି ଦେମା। କପଡ଼ା ଉପରେ ବର୍ଡର ରହେବା, ଏନ୍ତା ରଖିକିରି ଆପଣମାନେ ବି ସିଲାବେ। ଦେଖୁନ୍, ଏ ଜାଗାରେ ଏନ୍ତା ମୁଡ଼ିକିରି ଆମେ ସିଲେଇ ଦେନା। ଏ ଯେନ୍ ମୁଡ଼ି ଥିନା, ଏ ଜାଗାରେ ଆମେ ଏନ୍ତା କରି ସିଲାମା ଏତାକେ। ଏତାକେ ବି ଏନ୍ତା ମୁଡ଼ିକିରି ଆମେ ସିଲେଇ ଦେମା ଇହାଦେ। ଇହାଦେ କାଟିଦେମା ଯେତ୍କି କପଡ଼ା ଉପର ଆଡ଼େ ବାହାରିଥିବା। ଦେଖୁନ୍, ଏତାକେ ବି ଆମେ ଏନ୍ତା ସେପ୍‌ରେ କାଟିଦେମା। ଆମର୍ ପଛଆଡ଼େ ଦୁଇଟା ପିସ୍ ରେଡ଼ି ହେଇଗଲା। ଇହାଦେ ତଲେ ଯେନ୍ ବର୍ଡର ଦେମା, ଦେଖୁନ୍, ଇଟା ଯେତେ ଅଛେ, ଇତାକେ ଅଧା ଅଧା ଇଞ୍ଚ ଦୁଇ ଆଡ଼େ ବଢ଼େଇକିରି ଆମେ କାଟ୍ମା। ଦେଖୁନ୍, ଅସ୍ତର ଗୁଟେ ନେଇଛେଁ, ଇଆଡ଼େ ଅଧା ଇଞ୍ଚ, ଇଆଡ଼େ ଅଧା ଇଞ୍ଚ ବଢ଼େଇକିରି ମୁଇଁ ଇଟା ଏନ୍ତା କାଟି ଦଉଛେଁ। ଦେଖୁନ୍, ଇ ପିସ୍‌କେ ଇହାଦେ ଡବଲ୍ କରିଦେମା ଆମେ। ଦୁଇ ପିସ୍ କରି କାଟିଦେନା। ତାରପରେ ଇଟା ଆମେ ସେ ବର୍ଡର ପିସ୍ କେନ୍ତା କରି ରଖମା, ଯେନ୍ ପିସ୍ ଆମେ କାଟିଥିନା, ସେ ପିସ୍‌କେ ଇହାଦେ ଆମେ ରଖିକିରି ଏନ୍ତା କରି ଦେଖମା କେତେ ହଉଛେ, ଦୁଇ ଆଡ଼େ ଅଧା ଅଧା ଇଞ୍ଚ ଅଧିକା ରଖମା। ତାରପରେ ଆମେ କେତେ ବଡ଼ କର୍ମା ସେ ହିସାବରେ ଗୁଟେ ଫିତା ମୁଇଁ ସିଲେଇ କରି ଉଲ୍ଟେଇ ଦେଇଛେଁ ଇଟା। ଇଟାକେ ମୁଇଁ ମାପିଦେମି ସେ ହିସାବରେ, ଆଉ ସବୁ ଫିତାକେ କଟିଂ କରିଦେମି। ଛଅ ସାତ ପିସ୍ ଯାହା ଲାଗ୍ବା ସେ ହିସାବରେ ଆପଣମାନେ ଦେଖିକିରି କାଟବେ। ମୁଇଁ ସେନ୍ତା ହିସାବରେ କାଟି ଦେଇଛେଁ ଇଟା। ଦେଖୁନ୍, ଇଟା ସବୁ ଏନ୍ତା କାଟି ଦଉଛେଁ। ତାରପରେ ଏନ୍ତା ଅସ୍ତରକେ ରଖମା, ଉପରେ ଏନ୍ତା ବର୍ଡରକେ ରଖମା ଗୁଟେ ସାଇଡ୍। ତାରପରେ ଭିତରେ ଏନ୍ତା ଆମେ ସେ ଯେନ୍ କାଟିଥିମା ଛୋଟ ଛୋଟ ପିସ୍, ସେଟାକେ ଏନ୍ତା ରଖମା। ତାର ଉପରେ ଏନ୍ତା ସିଲେଇ କର୍ମା। ବାକି ଯେତ୍କି କାଟିଛୁଁ ଆମେ ସେ ହିସାବରେ ଏନ୍ତା ସେଟ୍ କରିକି ଥୁଇଦେମା। ଆପଣମାନେ ବି ଆରାମରେ ସେଟ୍ କରବେ। ମୁଇଁ ଟିକେ ହରବରରେ କରୁଛେଁ, ଯେହେତୁ ଭିଡ଼ିଓ ସୁଟିଂ କରୁଛେଁ, ତେଣୁ ଜଲ୍ଦି ଜଲ୍ଦି କରବାର୍ ପଡୁଛେ। ଆପଣ ବି ଏନ୍ତା କରି ସେଟ୍ କରିକି ରଖବେ। ତାରପରେ ସିଲେଇ କରିଦେମା ଉପରେ। ଫିନିସିଂରେ ସିଲାବେ, ଆର୍ ଟିକେ ଟାଇମ୍ ଦେଇକରି ଆପଣମାନେ ସିଲାବେ। ତାରପରେ ଯାହା କପଡ଼ା ଅଗଲି ଥିବା ଆମେ କାଟିଦେମା। ଏଟାକେ ତାରପରେ ଉଲ୍ଟେଇ ଦେମା, ଏନ୍ତା ନଖେ ଟିକେ ଦବେଇ ଦେମା, ଏ ସାଇଡ୍ ବି ଦବେଇ ଦେମା। ଦେଖୁନ୍, ଇଆଡ଼େ ବି ଆମେ ତାରପରେ କାଁ କର୍ମା, ଶାଢ଼ୀ ପିସ୍‌କେ ଏନ୍ତା ସମାନ କରିକିରି ଯେନ୍ ବର୍ଡର ଥିବା, ବର୍ଡରକେ ଏନ୍ତା ରଖମା। ଯେତେ ବଡ଼ କର୍ମା ସେ ହିସାବରେ ରଖିଦେମା। ଇନେ ଗୁଟେ ସିଲେଇ ମାରିଦେମା ଆମେ ଏନ୍ତା କରି। ଦେଖୁନ୍, ଏନ୍ତା ଆରାମରେ ନାପି ନାପିକରି ରଖ୍ବେ ଆର୍ ଆପଣ ସିଲେଇ ଦେବେ। ତାର୍ପରେ ଅସ୍ତର୍କେ କାଁ କର୍ମା ଆମେ, ଆର ସାଇଡ଼୍ରେ ଏନ୍ତା କରି, ତାର୍ପରେ ଆର ସାଇଡ଼୍ରେ ଅସ୍ତର୍କେ ଏନ୍ତା କରି ଥୁଇମା। ତାର୍ ଉପରେ ଯେନ୍ ସିଲେଇ ଥିମା, ସେ ସିଲେଇ ଉପରେ ଆଉ ଗୁଟେ ସିଲେଇ ମାରିଦେମା, ସମାନ ହେଇଯିବା। ଯାହା ଏକ୍ସଟ୍ରା କପଡ଼ା କାଟିଦେମା। ଦେଖୁନ୍, ନଖେ ଦବେଇ ଦେମା ଏନ୍ତା କରି, ଇ ବର୍ଡର କପଡ଼ାକେ ବି ଏନ୍ତା କରି ଦବେଇ ଦେମା, ଆର୍ ଉପରେ ଏନ୍ତା ସିଲେଇ ମାର୍ଜିନ୍ କରିଦେମା। ଦେଖୁନ୍, ସିଲେଇ ଦେମା ଏନ୍ତା। ତାପରେ ଉଲ୍ଟେଇକରି ଯାହା ଚାପ୍ ଦେବାର୍ କଥା ସବୁଆଡ଼େ ଏନ୍ତା କରି ରାଉଣ୍ଡ କରି ଆମେ ସିଲେଇ ଦେମା ଇହାଦେ। ଆରଟାକେ ବି ହେନ୍ତା ଏକା ଦବେଇକରି ଧରିକରି ଏଟାକେ ସିଲେଇ ଦେମା ଏନ୍ତା କରି। ସବୁଆଡ଼େ ଏନ୍ତା ଦବେଇକରି ଫେର୍ ସିଲେଇ ଦେମା। ଯେତ୍କି କପଡ଼ା ଆମର୍ ଅଗଲିଛେ ଇହାଦେ, ତାକେ ଏନ୍ତା କାଟିଦେମା। ଦେଖୁନ୍, ତଲ୍ ଆର୍ ଉପର୍ ଆଡ଼େ ଆମକେ ପାଇପିନ୍ ଦେଇଦେମା। ଯେନ୍ ଟେଢ଼ା ମେଢ଼ା ବି ଟିକେ ଦିଶୁଛେ ମଝିରଟା ମାନେ, ହେଟା ଆମେ ମୋତି ଗୁଟେ ଗୁଟେ ଲଗେଇଦେମା, ଜନା ନି ପଡ଼େ, ମେକଅପ୍ ହେଇଯିବା। ଏହା ଧରୁନ୍, ଇ ଜାଗାରେ ମୁଇଁ ପାଇପିନ୍ ଦେଇ ଦଉଛେଁ, ତଲ୍କେ ଦେମି ଗୁଟେ ପାଇପିନ୍, ଉପରେ ଗୁଟେ ଦେମି। ଦେଖୁନ୍, ଇ ଜାଗାରେ ମୁଇଁ ରଖିଦେନି। ତାପରେ ପଛାଡ଼ର୍ ପିସ୍ ଯେନ୍ ଆଉ ଗୁଟେ ପିସ୍, ସେଥିର୍ ଉପରେ ଏନ୍ତା ରଖିକିରି ପାଇପିନ୍ ଦେଇଦେମା। ପାଇପିନ୍ କପଡ଼ା ଯେନ୍ତା କି ଆପଣ ଇଞ୍ଚେ 2 ସୁତ୍ 1.5 ଇଞ୍ଚ ଭିତରେ କାଟବେ, ବେଶୀ ବଡ଼ ନି କରବେ କି ବେଶୀ ଛୋଟ ବି ନି କରବେ, ସିଧା କାଟଲେ ବି ଚଲବା। ଇ ପାଇପିନ୍ଟା ଉର୍ବି ଦରକାର ନାଇଁ ପଡ଼େ। ତେଣୁ ଆପଣ ଏଇଟା ସିଧା ସିଧା ଯେହେତୁ ସବୁ ପାଇପିନ୍ ହେବା, ତେଣୁ ଆମେ ସିଧା କାଟଲେ ବି ଚଲବା। ଦେଖୁନ୍, ତଲ ଆଡ଼ଟା ହେଇଯାଇଛେ, ଇହାଦେ ଆଉ ଗୁଟେ ସାଇଡ୍ ଆମେ ଏନ୍ତା ପାଇପିନ୍ ଡବଲ୍ ଫୋଲ୍ଡ କରିକିରି ସିଲେଇ ଦେମା। ଡବଲ୍ ଫୋଲ୍ଡ କରି ଏନ୍ତା ସିଲେଇ ଦେନା। ଏଥି ବି ଆମେ ଏନ୍ତା ପାଇପିନ୍ ଦେଇଦେମା ଇହାଦେ। ଭିଡ଼ିଓ ଯଦି ପସନ୍ଦ ଲାଗ୍ବା ଆପଣମାନଙ୍କୁ, ନିଶ୍ଚୟ ଗୁଟେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ, ଯେହେତୁ ଯେକୌଣସି ନୂଆ ନୂଆ ଡିଜାଇନ୍ ମୁଇଁ ଅପଲୋଡ଼ କରମି, ଆପଣମାନଙ୍କର ପାଖକେ ପ୍ରଥମରେ ଯେନ୍ତା ପହଞ୍ଚି ପାରବା, ଆପଣମାନେ ଦେଖିପାରବେ। ଦେଖୁନ୍, ତାରପରେ ଉଲ୍ଟେଇକିରି ଆମେ ଏଟାକେ ଡବଲ୍ ସିଲେଇ ମାରିଦେମା। ଏନ୍ତା ରଖବେ। ଏଟାକେ ମୁଡ଼ିକିରି ଏନ୍ତା ସିଲେଇ ଦେମା, ପାଇପିନ୍ ବନେଇଦେମା ଏଟାକେ ଇହାଦେ। ଏଟାକେ ବି ଏନ୍ତା ମୁଡ଼ିକିରି ତାରପରେ ଦେଖୁନ୍ ସମାନ କରିଦେମା, ମୁଡ଼ିକିରି ତାକେ ପାଇପିନ୍ ବନେଇଦେମା ଏନ୍ତା କରି। ପାଇପିନ୍ ବାହାର କରିକିରି ତାକେ ଏନ୍ତା ସିଲେଇ ଦେମା। ମୂଲରୁ କଟିଂ ଯଦି ଶିଖବାର୍ ଲାଗି ଚାହେଁବେ, ମୋର୍ ଇ ଚ୍ୟାନେଲ୍କେ ୱାଚ୍ କରୁନ୍। ମୁଇଁ କଟିଂ କେନ୍ତା କରି ବହୁତ ସହଜିଆ ହିସାବରେ କରାଯାଏସି ସବୁ ବତେଇଛେଁ, ପାର୍ଟ ବାଇ ପାର୍ଟ। ଫିଟିଂ କେନ୍ତା କରି କର୍ମା ସେଟା ବି ବତେଇଛେଁ। ସାମ୍ନା ପଟି କେନ୍ତା ବନାସନ୍, ଖାଜା ପଟି, ବଟମ୍ ପଟି କେନ୍ତା ବନାସନ୍ ସବୁ ବତେଇଛେଁ। ଆପଣମାନେ ବୁଝିପାରବେ। ମୋର୍ ଚ୍ୟାନେଲ୍କେ ପୁରା ୱାଚ୍ କରୁନ୍, ବହୁତଟି ଭିଡ଼ିଓ ଛାଡ଼ମି ଉପରେ ବି ଆଉ ଛାଡ଼ିଛେଁ ବି। ଦେଖୁନ୍, ସବୁକେ ଏଇଟା ଏନ୍ତା କରି ଆମେ ତାରପରେ ପାଇପିନ୍ ବନେଇଦେମା। କପଡ଼ା ଟିକେ ମୋଟା ଅଛେ, ତେଣୁକରି ମତେ ଟିକେ ଆରାମରେ ଏ ଜାଗା କରବାର୍ ପଡ଼ବା ଏଇଟା। ଦେଖୁନ୍, ଆପଣମାନେ ବି ଏନ୍ତା ଦେଖିକିରି କରବେ, ଜମାରୁ ହରବର ନି ହେବେ, ଫିନିସିଂରେ କରବେ, ଯେନ୍ଟାକି ସୁନ୍ଦର ଲାଗ୍ବା। ଦେଖୁନ୍, ମୋଟା ଥିଲେ ଟିକେ ଏନ୍ତା ହେସି କପଡ଼ା। ଆରାମରେ କରବେ, ଫିନିସିଂରେ କରବେ, ସୁନ୍ଦର ଦିଶବା। ଯେତେ ଫିନିସିଂରେ କରବେ, ହେତେ ସୁନ୍ଦର ଲାଗ୍ବା କାମଟା। ଦେଖୁନ୍, ଏନ୍ତା ପାଇପିନ୍ ବାହାର କରିକିରି ଏଟାକେ ସିଲେଇ ଦେନା ଇହାଦେ। ତାପରେ ଉଲ୍ଟେଇକିରି ପଛଆଡ଼େ ଗୁଟେ ଗୁଟେ ସିଲେଇ ମାରିଦେମା, 2 ସୁତ୍ ଛାଡ଼ିକିରି। ଦେଖୁନ୍, ଚାପ୍ ସିଲେଇ ଏଟାକେ କୁହାଯାଏସି। ଏଟାକେ ସିଲେଇ ଦେମା। ତାକେ ଏନ୍ତାକେ ରଖମା, ଏନ୍ତା କରି ଆମକେ ସିଲାବାର୍ ପଡ଼ବା। ତେଣୁ ଗୁଟେକେ ଆମେ ଏନ୍ତାକେ ସେଟ୍ କରିକି ରଖମା ଆଘୋ। ତାରପରେ ଏ ଜାଗାରେ ଆମେ ଏନ୍ତା ସିଲେଇ କରିଦେମା। ଟିକେ ମଜବୁତ୍ କରି ସିଲେଇ କରବେ, ଯେନ୍ଟା କି ସେ ଜାଗା ନାଇଁ ଉପୁଡ଼ିବା। ଡବଲ୍ ଏନ୍ତା କରି ବୁଲେଇକରି ସିଲେଇ ଦେମା ଆମେ। ଦେଖୁନ୍, ତାପରେ ସେ ପିସ୍କେ ଆମେ ରଖିକି ନାପିଦେମା, ଏ ଜାଗାରେ ଆମେ କେତେ ରଖବାର୍ ଅଛେ ଚିହ୍ନା ଦେଇଦେମା। ସେ ହିସାବରେ ଆଉ ଗୁଟେ ପିସ୍କେ ଆମେ ଏନ୍ତା ହିସାବରେ ରଖମା। ଦୁଇଟାକେ ଟିକେ ଟିକେ ଟେଢ଼ା ରଖବେ, ସୁନ୍ଦର ଲାଗ୍ବା, ସମାନ ନାଇଁ ରଖବେ ଏଇ ଜାଗାରେ। ଦେଖୁନ୍, ଇହାଦେ ଏଟାକେ ବି ଡବଲ୍ ସିଲେଇ କରିଦେମା। ବହୁତ ଇଜି ଜିନିଷ୍ ମାନେ ଏଇଟା, ଆପଣମାନେ ଆରାମରେ କରିପାରବେ। ଯଦି ବୁଝି ନି ପାରୁଛନ୍, ଡବଲ୍ ଆଉ ଥରେ ରିଭ୍ୟୁ କରିକରି ଦେଖିଦେବେ, ବୁଝିପାରବେ। ଦେଖୁନ୍, ସିଲାଲା ପରେ ଏନ୍ତା ଦିଶବା। ଏନେ ଗୁଟେ ଗୁଟେ ଏନ୍ତା ମଝିରେ ମୋତି ଦେଇଦେମା ଆମେ ଆର୍ ସିଲେଇ ଦେମା।